ଆଉ ଗୁଟେ ଲାଇନ ସପ୍ଟା ଅଛେ, ଗୁଟେ ଲାଇନ ଟେରାକୋଟା, ଟେରାକୋଟା ଘର ଅଛେ, ଦେଖୁନ୍। ହଁ, ଏଇଟା କଲର, ତିନିଟା କଲର ଆସି ଯାଉଛେ। ହଁ। ଏଛେନ୍ ସବୁ ହୋଲସେଲ ରେ ଚାଲିଛେ, ହୋଲସେଲ ରିଟେଲ ଦୁଇଟା ଦେଇ ପାରସୁଁ। ଏଟା ଏତ୍କି ମାଗସନ୍, କିନ୍ତୁ ଆମେ ଦେଇ ନା। କଲର କମ୍ବିନେସନ ସମାନ ଅଛି ଦୁଇଟିର, ବାକି ଡିଜାଇନ ଟା ଅଲଗା ଅଛି। ଏଟା ଟିକଲି ଉନି ଅଛି, ଆଉ ଏଇଟା ବ୍ଲାକ୍ କଲର, ଆଉ ଏଇଟା ୟେଲୋ କଲର ରେ ଦେଖୁନ୍, ଏଇଟା ଲାଇନିଂ, ଲାଇନିଂ ଡିଭାଇଡ ମାନେ କରାହେଇଛି ସବୁ। ନୂଆ ଡିଜାଇନ ଆସି ଯାଇଛି। ବହୁତ ୟୁନିକ୍ ଅଛି। ଦେଖୁନ୍, 101 ଡିଜାଇନ ଅଛି ପୁରା, ଯେନ୍ଟା ଦେଖାମା। ପ୍ରାଇସ୍ ୱାଇଜ ତ ଇ କଲେକ୍ସନ ଟା ବହୁତ ବଢିଆ। ଆମେ ଯେତେ ଆନଲେ ବି ଆମକୁ ନା ପୁରବା। କମ କମ ପ୍ରାଇସ୍ ରେ କେତେ ବଢିଆ ବଢିଆ ସୁଟ ପିସ୍ ଆସି ଯାଉଛି। ଏଇଟା ଦେଖୁନ୍, ଏଇଟା ସହଜେ ନାଇଁ ମିଲବାର। ଅଫିସିଆଲ ପ୍ୟାଟର୍ନ ପୁରା ନା। ବକ୍ସ ରେ ଟେରାକୋଟା, ଗୁଟେ ବକ୍ସ ରେ ସ୍ୱସ୍ତିକ, ଆଉ ଗୁଟେ ବକ୍ସ ରେ ଏଇଟା ସପ୍ଟା ଡିଜାଇନ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ। ଇନୁ ଦେଖୁନ୍, ଏବେ ଶାଢ଼ୀର କଲେକ୍ସନ ବି ଆଭେଲେବଲ ହେଇଯାଇଛେ। ଆଜି ଦେଖାମା 850 ଟଙ୍କାରୁ ନେଇକରି 4000 ତକ୍। 850 ରୁ ନେଇକରି 4000 ତକ୍ ଡ୍ରେସ ପିସ୍ ଦେଖମା ନା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଦେଖୁନ୍, ଆଜି 850 ନେଇକରି 4000 ଟଙ୍କା ତକ୍ ଦେଖମା। ଆଉ ଆମର ସିଷ୍ଟମ ବି ବତେଇ ଦଉଛୁଁ। ହଁ। ଯେନ୍ଟା ଆମେ ଭିଡିଓରେ ଦେଖଉଛୁଁ, ପୁରା କ୍ଲିୟର ଫଟୋ ଦେଖଉଛୁଁ। ଯେନ୍ଟା ଯାହାକେ ଦରକାର, ହଁ, ସେଟା ସ୍କ୍ରିନଶଟ ମାରିକରି ଆମକୁ ପଠାବେ। ପଠାଲା ପରେ ଫୋନ ପେ କରବେ, ଫୋନ ପେ କଲା ପରେ ଆମେ ପୋଷ୍ଟ କରମା। ଆମର ମାନେ ଅନଲାଇନ COD system ସବୁ ନାଇନ। କ୍ୟାଶ ଅନ ଡେଲିଭରି ସବୁ ସିଷ୍ଟମ ହିଁ ନାଇନ। ହଁ। ଆମେ ସବୁ ଭିଡିଓରେ ବାରମ୍ବାର କହୁଛୁଁ, ଫିର ବି କଷ୍ଟମର ମାନେ ପଚରଉଛନ୍ କି ଆଜ୍ଞା, COD system ଅଛେ କେଁ? ତାପରେ ରେଟ୍ ମାନେ ଆମେ ପୁରା ରେଟ୍ ଲେଖି ଛାଡୁଛୁଁ। ଦେଖୁନ୍, ମୋବାଇଲ ଦେଖେଇ ଦଉଛେ। ଆମେ ସବୁ ଭିଡିଓରେ କହୁଛୁଁ, ଫିର ବି ଗ୍ରାହକ ମାନେ କହୁଛନ୍ କି ଆଜ୍ଞା, କ୍ୟାଶ ଅନ ଡେଲିଭରି ଅଛେ କେଁ? କ୍ଲିୟରଲି ରେଟ୍ ମାନେ ଲେଖା ହେଇଛେ, ଦେଖୁନ୍, ଦିଶୁଛେ କି ନି? ବି ଆଜ୍ଞା, ପର ମିଟର କେତେ ବୋଲି ପଚରଉଛନ୍ କଷ୍ଟମର। ହଁ, ହଁ। ବୋଇଲେ ଆମେ ଆନ୍ସର କାଣା ଦେମା? ଦେଖୁନ୍, ଆଜି ଦେଖେଇ ଦଉଛେ, 850 ଟଙ୍କାରୁ ଷ୍ଟାର୍ଟ। ଦେଖୁନ୍। 850 ଟଙ୍କାରେ ଆସି ଯାଉଛେ। ସବୁର ଶିପିଂ ଏକ୍ସଟ୍ରା ହେ। ଯେତେ ଯେନ୍ଟା ବି ହେବା, ଶିପିଂ ସବୁ ଏକ୍ସଟ୍ରା ହେ। ହଁ। 800 ଟଙ୍କା ହଉ କି 4000 ହଉ, ହଁ, ସବୁ ଶିପିଂ ଚାର୍ଜେସ ଏକ୍ସଟ୍ରା ଦେଖୁନ୍। ଶିପିଂ ଚାର୍ଜେସ ଏକ୍ସଟ୍ରା ପଡୁଛେ। ଇଟା 850 ଟଙ୍କାରେ। 850 ଟଙ୍କା। ଦେଖୁନ୍, 850 ଟଙ୍କାରେ ଶହ ଶହ ସୁଟ ପିସ୍ ରଖିଛେ। ଇଟା ବି 850। ସବୁ 850 ଟଙ୍କା ଦେଖୁନ୍। ଇଟା ସପ୍ଟା ଡିଜାଇନ ଉପରେ, ରେଡ କଲର ରେ ପିଚ୍ କଲର। ଆଉ ଏଛେନ୍ ପୁରା ଇ ଗଦା ଗଦା ରଖିଛେ, ଯେ ଯଦି ହୋଲସେଲ ରେ ନେବାର କେ ଚାହୁଁଛନ୍ ସୁଟ ପିସ୍, ହଁ, କଣ୍ଟାକ୍ଟ କରୁନ୍, ବଲ୍କ ରେ କଣ୍ଟାକ୍ଟ କରୁନ୍। ତାଙ୍କୁ ଅଲଗା ରେଟ୍ ଲାଗବା। ଅଲଗା ରେଟ୍ ଲାଗବା। ଇଟା ଗୁଟେ ଦେଖୁନ୍। ଇଟା ଆସିଗଲା। 850 ଟଙ୍କାରେ। ଇଟା ବି 850। ଯେ ଯଦି 100 ପିସ୍ ନେବା ବେଲେ ଏଛେନ୍ ଦେଇ ପାରମି। ଏତ୍କି ଷ୍ଟକ୍ ରଖିଛେଁ ସୁଟ ପିସ୍। ଇଟା ହେତେ ଷ୍ଟକ୍ ଅଛେ ସବୁ। ହଁ। ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଇଟା କେତେ ପଡୁଛେ? ଇଟା ବି 850। ଇଟା ବି 850। ଦେଖୁନ୍, ଦେଖେଇ ଦଉଛେଁ ମୁଇଁ ଜିନିଷଟା କେତେ। ହଁ। ଏଛେନ୍ ହୋଲସେଲ ରେ କାମ ହଉଛେ, ଦେଖୁନ୍, ଉନି ମାନେ ଅଛେ। ହଁ। ଇଆଡ଼େ ଦେଖୁନ୍, ଥାନ ପୁରା। ଇ ସବୁ ଥାନ ମାନେ ଅଛେ। ହଁ। ଦେଖୁନ୍, ନିଶ୍ଚୟ ଇଆଡ଼େ ପୁରା ଗୁଟା ଗୁଟା ଥାନ ଅଛେ। ସବୁ ହୋଲସେଲ ରେ ସବୁ କାମ ଷ୍ଟାର୍ଟ ହେଇଗଲାନ। ଇଟା ପୁରା ଥାନ ଅଛି ନା? ହଁ। ହୋଲସେଲ ରେଟ୍ ରୁ। ଇଆଡ଼େ ଦେଖୁନ୍, ଆମର ସବୁ ଅନଲାଇନ ପାର୍ସଲ ଯାଉଛି, ସବୁ ଅନଲାଇନ ରେ ଯାଉଛି। ଇଟା ସବୁ ଅନଲାଇନ ପାର୍ସଲ ଯାଉଛି। ଫିର ବି ପଚାରୁଛନ୍ ଆଜ୍ଞା, ଆପଣ ଲାଗାର ବେଲେ ଦୁକାନ କେ ଆସୁନ୍। ହଁ। ଆର୍ ନେଇକରି ଯାଉନ୍, ତାରପରେ ଆପଣ ଅନଲାଇନ ରେ ମଗେଇ ପାରବେ। ହଁ। ଦେଖୁନ୍। ଇଟା ଦେଖୁନ୍, ଇଟା ଗୁଟେ ଆସିଗଲା। ଇଟା ବି 800 ଟଙ୍କା, 850। 850। ସବୁ। ହଁ। ଦେଖୁନ୍। ଏ ସବୁ 850 ଟଙ୍କା। 850 ଟଙ୍କାରେ ପେଟ୍ ଓଢ଼ନି ଲାଗି କରି ରହୁଛି। ହେତାର ଲାଗି 850 ଟଙ୍କା। ହଁ। ଇଟା 850 ଟଙ୍କାରେ ଷ୍ଟାର୍ଟ ହେଇଯାଉଛି। କେତେ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସି ଯାଇଛି ଦେଖୁନ୍। ଦେଖୁନ୍, 850 ଟଙ୍କାର। ଇଟା ବି 850। ପୁରା ଶହ ଶହ ଭରି ଯାଏ। ଦେଖୁନ୍, ଇଟା 850 ଟଙ୍କାରେ ଆସି ଯାଉଛି। ତାର ବାଦ ଇଟା ଗୁଟେ ଦେଖୁନ୍, ଇଟା ବି 850। ପୁରା ବହୁତ କଲେକ୍ସନ ଆସି ଯାଇଛି ନା? ବାକି ଷ୍ଟକ୍ ଭରିଛି। 850। 50 ପିସ୍, 100 ପିସ୍ ମାଗଲେ ବି ଆମେ ଦେମା ଏଛେନ୍। ହଁ। ଏତ୍କି ରଖିଛୁଁ, ଦେଖୁନ୍, 850। ଇଟା ବି 850 ଟଙ୍କାରେ ଆସି ଯାଉଛେ। ତାର ବାଦ ଏଛେନ୍ ଦେଖାମା 1300। 1300 ଟଙ୍କାରେ। ଦେଖୁନ୍। ଦେଖୁନ୍, 1300 ଟଙ୍କାରେ। 1300 ଟଙ୍କାର ଗୁଟେ ଜିନିଷ ଦେଖେଇ ଦଉଛେଁ ମୁଇଁ। ଏଟା ଦେଖୁନ୍, 1300 ଟଙ୍କା। ହଁ। ତାର ପ୍ୟାଣ୍ଟ ଉନ୍ନି ଅଲଗ ଅଛେ ପୁରା। ଏଟା ପ୍ୟାଣ୍ଟ ଉନ୍ନି ଅଲଗା ଅଛି ନା? 2000 ଟଙ୍କାରେ ଯେନ୍ତା ସେଟ୍ ଥିସି, ହଁ, ହେନ୍ତେ ହିଁ ଅଛି, ଦେଖୁନ୍। ଇଟା କେତେ ପଡୁଛେ? ଏଟା 1300, ଦେଖୁନ୍। ଏଟା 1300 ଟଙ୍କାରେ? ଦେଖୁନ୍। ହଁ। ଏଟା ଉନ୍ନି ଆସିଗଲା। କାଁ ହେଲା ଯେ 1300, ହେଟା ବତେଇ ଦଉଛେଁ। ଦେଖୁନ୍। ଏଟା ଉନ୍ନି, ଏଟା ପ୍ୟାଣ୍ଟ। ହଁ, ଏଟା ପ୍ୟାଣ୍ଟ। ପୁରା 2000 ଟଙ୍କାରେ ଯେନ୍ତା ସେଟ୍ ଥିସି ହେନ୍ତା। ହଁ। ଖାଲି ଉନ୍ନିର ଡିଫରେନ୍ସ ହେ। ଏଟା ହଉଛେ 1300 ଟଙ୍କା। ଏଟା 1300 ଟଙ୍କାରେ ଦେଖୁନ୍। ଆଉ ସେଇଟା ପ୍ୟାଣ୍ଟ ଉନ୍ନି ଲାଗିଛେ ବୋଲି 850 ଟଙ୍କା। ହଁ। ଏଟା ପୁରା 1300 ଟଙ୍କା ଆସବା। 1300 ଟଙ୍କାରେ। ଆଉ ସବୁରେ ଶିପିଂ ଚାର୍ଜେସ ଏକ୍ସଟ୍ରା ଆସବା। ଦେଖୁନ୍। ଏଟା ଯେନ୍ତା ଥ୍ରୀ ପିସ୍ ଅଛି, ହଁ, 1300 ଟଙ୍କାରେ ସବୁ ଥ୍ରୀ ପିସ୍ ଆସବା, ଦେଖୁନ୍। ହଁ। ଏ 1300 ଟଙ୍କାରେ ପ୍ୟାଣ୍ଟ, ଉନ୍ନି ଆଉ ଗାଉନ, ଦେଖୁନ୍। ଦେଖୁନ୍, 1300 ଟଙ୍କାରେ ସବୁ ଥ୍ରୀ ପିସ୍। ହଁ, ଏଟା ଗାଉନ ପିସ୍ ପୁରା 2.5 ମିଟର ରହିଯାଉଛେ ନା? ନାଇଁ, 2.30 ଥିସି। 2.30। ହଁ। ଏ 2.30 ରେ ଆସି ଯାଉଛେ ଗାଉନ ପିସ୍ ଟା। 2.5 ମିଟର କହିକରି 2.20 କାହାକେ ନାଇଁ ଦଉ, ନା ହେଲେ ନାଇଁ ହଉ। ହଁ। ଦେଖୁନ୍, 1300 ଟଙ୍କାରେ। ଏଟା 1300 ଟଙ୍କାରେ ଦେଖୁନ୍। କେତେ ସାରା କଲେକ୍ସନ ଆସି ଯାଇଛେ। ବାକି ଭେରାଇଟି ବହୁତ ଭରିଛି। ଦେଖୁନ୍। ଏଟା ବି ଆସିଗଲା। ସବୁ 1300 ଟଙ୍କା। ଏଟା 1300 ଟଙ୍କାରେ ଆସି ଯାଇଛେ ସବୁ। ତାର ବାଦ ଏଟା ଦେଖୁନ୍। ଏଟା ବି 1300 ଦେଖୁନ୍, ଏଟା ବି ପୁରା 1300। ବହୁତ ହେଭି ଅଛି, ହଁ। କେହି ବିଶ୍ୱାସ ନା କରନ୍। 1300 କହିଲେ ତ ବିଶ୍ୱାସ ନାଇଁ ଲାଗବାର, ବାକି ବହୁତ ବଢିଆ ବଢିଆ କଲେକ୍ସନ ଆସିଯାଇଛେ ଦେଖୁନ୍। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍। ଇନୁ ତ ପୁରା ଭିଡିଓ ଛାଡୁନ୍ ସାର୍, ଷ୍ଟକ୍ ଆଉଟ ହେଇଯାଉଛେ। ବହୁତ ଆମେ ଦେଇ ନାଇଁ ପାରବାର। ଆମେ ଗ୍ରାହକ ମାନକୁ ଦେଇ ନାଇଁ ପାରବାର ମାଲ, ଦେଖୁନ୍। ହଁ, ହଁ। ଏଟା 1500। ଏଟା ଏମ୍ବ୍ରଏଡରୀ ୱାର୍କ ଅଛେ ନା? ହଁ। 1500। ଗୁଟେ ଉନ୍ନି ଦେଖେଇ ଦଉଛେଁ, ସବୁ ଉନ୍ନି ଦେଖି ନାଇଁ ହୁଏ, ଦେଖୁନ୍। ହଁ। ଏଟା ଆସିଗଲା ଉନ୍ନିଟା, ଏଟା ଗାଉନ ଆସିଗଲା। ଦେଖୁନ୍, ହେଲା? ଏଟା ତାର ପ୍ୟାଣ୍ଟ। ଆଉ ଏଟା ପ୍ୟାଣ୍ଟ ଆସିଗଲା ନା? ଏନ୍ତେ ପ୍ୟାଟର୍ନ ରେ ଯେନ୍ତି ଫୁଲ ଥିବା, ଫୁଲ ଆଏବା, ଯେନ୍ତି ଟେରାକୋଟା ଥିବା, ଟେରାକୋଟା ଆଏବା। ଆସବା। ଦେଖୁନ୍, ଏଟା ଫୁଲ ଅଛି, ଫୁଲ ଆସବା। ଖାଲି କମ୍ବିନେସନ ଦେଖେଇ ଦଉଛେଁ। ସବୁକେ ଖୁଲି ନାଇଁ ହୁଏ। ହଁ। ଦେଖୁନ୍। ଏଟା ପ୍ୟାଣ୍ଟ ଉନ୍ନି ଆଉ ଏଟା ମେରୁନ୍ ୟେଲୋ, ହଁ। ମେରୁନ୍ ୟେଲୋ ରେ ଆସିଗଲା। ଟେରାକୋଟା 1500। ହଁ। ଏଟା 1500 ଟଙ୍କା। 1500 ରେ ହେନ୍ ଦେଖଉଛେ, ଦେଖୁନ୍। ଏଟା ସବୁ 1500 ଦେଖୁନ୍। ଯେନ୍ଟା ଟେରାକୋଟା ଥିବା, ଟେରାକୋଟା ଉନ୍ନି ଥିବା। ଆଉ ଯେନ୍ଟା ଫୁଲ ଥିବା, ଫୁଲ ଥିବା ନା? 1500 ଏଟା। ଏ 1500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଆସିଗଲା। ଏଟା ବି 1500। ଏଟା ବି 1500। ଟେରାକୋଟା ଉପରେ ଅଛି ଦେଖୁନ୍, 1500 ଟଙ୍କାରେ। ଖାଲି କମ୍ବିନେସନ ଦେଖଉଛେ, ହଁ। ପୁରା ଖୁଲି ନାଇଁ ହୁଏ। ଦେଖୁନ୍। ଏଟା ଏ 1500। ଏଟା ବି 1500। ଦେଖୁନ୍, ହେ ଉନ୍ନି ଟେରାକୋଟା। ଏଟା ଉନ୍ନି ଟେରାକୋଟା, ଏଟା 1500 ଟଙ୍କା। ତାର ବାଦ ଏଟା ଗୋଟେ ଦେଖୁନ୍, ଏଟା ଆସିଗଲା। ଦେଖୁନ୍, ଏ 1500। ଏଟା ବି 1500। ଦେଖୁନ୍, ଥ୍ରୀ ପିସ୍ ସବୁ। 1500 ଟଙ୍କାରେ। ତାର ବାଦ ଏଟା ଗୋଟେ ଆସିଗଲା। 1500। ଏଟା ବି 1500, ଏମ୍ବ୍ରଏଡରୀ ୱାର୍କ ଅଛି, ଗ୍ରୀନ ସାଙ୍ଗେ ୟେଲୋ ର କମ୍ବିନେସନ ଦେଖୁନ୍। 1500। 1500 ଟଙ୍କାରେ। ଏଛେନ୍ ଦେଖାମା 2000 ଟଙ୍କା। ଏବେ ଦେଖମା 2000। 2000 ଟଙ୍କା। ଖାଲି ଭେରାଇଟି ଦେଖଉଛେଁ କେତେ ରଖିଛେଁ। ଦେଖୁନ୍, ପୁରା କ୍ଲିୟର ଭିଡିଓ କରୁନ୍, ଯେନ୍ତା ମାନେ କେହି ଆଉ ଦୁବାରା ନା ମାଗି ପାରବେ ଫଟୋ। ପୁରା ଦେଖୁନ୍, ପୁରା କ୍ଲିୟର ଜଣା ପଡୁଛେ। ପୁରା ତାର ଦେଖୁନ୍, ଯେନ୍ଥିର୍ କଲର ପ୍ୟାଣ୍ଟ ରହେବା, ଉନ୍ନି ସେମ୍ ରହେବା। ହଁ। ୟେଲୋ କି ୟେଲୋ। ହଁ। ଫେର୍ ବି ପଚରାବେ କାଁ କଲର ର ଉନ୍ନି କହିଲେ ଆମେ କାଣା ଆନ୍ସର ଦେମା? ହଁ। ଏଟା 2000 ଟଙ୍କାରେ ଆସି ଯାଉଛେ। ଦେଖୁନ୍, 2000 ଟଙ୍କାର ସେଟ୍ ମାନେ ଦେଖୁନ୍। ଏଟା ସବୁ 2000 ଟଙ୍କାର ସେଟ୍ ଦେଖୁନ୍। ସବୁ। ଏଟା ସପ୍ତା ଡିଜାଇନ ଉପରେ ଅଛେ, 2000 ଟଙ୍କାରେ ଏଟା ଆସି ଯାଉଛେ। ତାର ବାଦ ଏଟା ଗୋଟେ ଆସିଗଲା ଦେଖୁନ୍। ଏ ସବୁ 2000 ଟଙ୍କା। ଏଟା ସବୁ 2000 ଟଙ୍କାର କଲେକ୍ସନ ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଖାଲି ଦେଖୁଥାଉନ୍ ଭିଡିଓ କେ ବିନା ସ୍କିପ୍ କରି କରି। 2000 ଟଙ୍କା ସବୁ। ଏଟା ବି 2000 ଟଙ୍କାରେ। ଲାଇଟ କଲର ଯାହାକେ ପସନ୍ଦ, ବହୁତ ବଢିଆ କମ୍ବିନେସନ ଟେ ଏଟା ଅଛେ। ତାପରେ ଏଟା ଆସିଗଲା ଗ୍ରୀନ ସାଙ୍ଗେ ୟେଲୋ ର କମ୍ବିନେସନ। ଏଟା ବି 2000 ଟଙ୍କା। ଦେଖୁଥାଉନ୍ ଖାଲି, ଆଜି କେତେ ବଢିଆ ବଢିଆ କଲେକ୍ସନ ଆସିଛେ ଯେ। ଏଟା ଦେଖୁନ୍, ଏଟା ଗୁଟେ ହାଇସ୍କୁଲ ରେ ସେଟିଂ ହେଇ ପାରବା। ହଁ, ହଁ। ମଠାରେ ମେରୁନ୍ ଅଛେ। ହଁ। ହେଥିଲାଗି ସେଟ୍ କରିଛୁ, ହାଇସ୍କୁଲ ରେ ବି ହେଇ ପାରୁଛେ। ହଁ, ହାଇସ୍କୁଲ ମ୍ୟାଡମ ମାନଙ୍କର ଲାଗି ନା। ଆମନ ଭରି ହାଇସ୍କୁଲ ୟୁନିଫର୍ମ ମାନେ। ହଁ। ଦେଖୁନ୍। ଏଇଟା ଗୋଟେ ଆସିଗଲା। ସବୁ ଯାହା ବି ଦେଖଉଛେ, ସବୁ ଯେତେ ଉନ୍ନିଟା ଲାଗିଥିବା, ସବୁ 2000। ସବୁ 2000 ଟଙ୍କା। ହଁ। ପୁରା କେତେ ସୁନ୍ଦର ସୁନ୍ଦର ଡିଜାଇନ ଆସିଛେ, ଖାଲି ଦେଖୁନ୍। ଦେଖୁନ୍। ଏଇଟା ବୋଲେ 2000 ଟଙ୍କା ନା? ଆମର ସ୍ପେଶାଲ ସୁଟ ପିସ୍ ର କାମ ହେ। ଆମର କାମ ହଉଛେ ସ୍ପେଶାଲ ଥାନ ର କାମ ଆଉ ସୁଟ ପିସ୍ ହେ। ହଁ। ଥାନ। ତାର ସାଙ୍ଗେ ସାଙ୍ଗେ ଶାଢୀ, ଦେଖୁନ୍, ଇଆଡେ ପୁରା ଗଦା ଗଦା ଶାଢୀ ବି ରଖୁନ୍। ଶାଢୀର କଲେକ୍ସନ ଥିଲା, ଏଇଟା ଆସିଗଲା ନା, ଦେଖୁନ୍, ଗଦା ଗଦା କଲେକ୍ସନ। ଶାଢୀ ଅଛି, ହଁ। ସବୁ ଉନ୍ନି ଅଛି। ହଁ। ଥାନ କପଡ଼ା ତ 230 ଟଙ୍କାରୁ ଷ୍ଟାର୍ଟ ଅଛି, ହଁ। 2000 ଟଙ୍କା ତକ ମିଲବା। 2000 ଟଙ୍କା ତକ ମିଲି ଯାଉଛି। ଏଇଟା ଗୋଟେ ଆସିଗଲା। ଦେଖୁନ୍, ପୁରା କମ୍ବିନେସନ ଏକ ନମ୍ବର ଅଛି। ହଁ, ଏଇଟା ବି 2000। ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। 2000 ଟଙ୍କା। ଦେଖୁନ୍, ଡିଜାଇନ ମାନେ ଦେଖୁନ୍, କାହିଁ ଖୋଜେ ବି ନାଇଁ। ଏଜ୍ ଡିଜାଇନ ଅଛି ନା ଏଇଟା? ହଁ, ଏଇଟା 2000 ଟଙ୍କାରେ ଆସି ଯାଉଛି। କେନ ଟେରାକୋଟା ବି ରହୁଛେ 2000 ଟଙ୍କା ଥି। 2000 ଟେରାକୋଟା ଆସି ଯାଉଛି। ହଁ। ମ୍ୟାଚିଂ ଉପରେ ରହିଲା, ଦେଖୁନ୍, 2000 ଟଙ୍କା ସେଟ୍। ଏଇଟା ବି 2000 ଟଙ୍କା ସେଟ୍ ଆସି ଯାଉଛି। 2000 ଟଙ୍କା ସେଟ୍, ବହୁତ ଭେରାଇଟି ରଖିଛେ ଦେଖୁନ୍। ଏଇଟା ଗୋଟେ ଆସିଗଲା। ଯାହାକେ ବି ଦେଖୁନ୍, ଟେରାକୋଟା କହିଲି ନା, ଯାହାକେ ଯେନ୍ ଉନ୍ନି ଯେନ୍ଟା ଥିବା ସେଟା ହିଁ ଦେମୁ, ଅଲଗା ନାଇଁ ଦଉ। ହଁ। ଆଉ ଯାହାକେ ବି ଦରକାର ସ୍କ୍ରିନଶଟ ମାରୁନ୍, ପଠଉନ୍, ସାଙ୍ଗେ ସାଙ୍ଗେ ବୁକ୍ କରୁନ୍, ନା ତ ଟିକେ ପରେ ହେଲେ ଆଉ ଆମେ ଦେଇ ନାଇଁ ପାରବାର୍। ଷ୍ଟକ୍ ଆଉଟ ହେଇଯାଉଛି ନା। ଏଇଟା ଦେଖୁନ୍, ଏଇଟା ବି 2000, 2000 ଗଦା ଗଦା କଲେକ୍ସନ ଆଜି ଆସି ଯାଇଛେ ଦେଖୁନ୍। ଆଉ ସବୁ କ୍ଲିୟର ଭିଡିଓ କରାହଉଛେ। ହଁ। ଆଉ ଘେ ଫଟୋ ମାଗଲା ବେଲକେ ଆମେ ଦେଇ ନାଇଁ ପାରବାର୍। ଦେଖୁନ୍। ଆଉ ସ୍କ୍ରିନଶଟ ରୁ ଯେ ଯଦି ମାରି କରି ଦେବେ, ଦେଇ ପାରମା, ଆଉ ଘେ ଫଟୋ ମାଗଲେ ଆମେ ଦେଇ ନାଇଁ ପାରବାର୍। ଏଟା ସବୁ ପ୍ରାଇସ୍ ବି ତ ମେନସନ ହଉଛେ ଭିଡିଓରେ। ଦେଖୁନ୍, ଏଇଟା ବି 2000 ନା? 2000। ହଁ, 2000 ଟଙ୍କା। ରେଟ୍ ଲେଖା ହେଇଥିବା, ଫେର୍ ବି ରେଟ୍ କହୁଛନ୍ ଆଜ୍ଞା, ଗ୍ରାହକ ଟିକେ ରେଟ୍ ଟିକେ କହୁନ୍। ରେଟ୍ ପୁରା ଦହ ଦହ ଲେଖା ହଉଛେ। ହଁ। ଭିଡିଓ ଥି, ତାରପରେ କହୁଛନ୍ ଆଜ୍ଞା, ଏଇଟା ରେଟ୍ କେତେ? ବେଲେ କିଏ ଏତ୍କି ଆନ୍ସର ଦେବା କହୁନ୍? ମେରୁନ୍ ସାଙ୍ଗେ ୟେଲୋ ର କମ୍ବିନେସନ, ଏଇଟା ବି 2000 ଟଙ୍କା। ହଁ। ଦେଖୁନ୍, ମେରୁନ୍ କଲର ରେ କେତେ ଭେରାଇଟି ଅଛି। ଦେଖୁନ୍। ସେମ୍ କଲର, ବାକି ଡିଜାଇନ ଅଲଗା। ଦେଖୁନ୍, 2000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ବି ଦେଖୁନ୍, ବ୍ଲୁ ସାଙ୍ଗେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ ଏଇଟା। ଟେରାକୋଟା। ଏଇଟା ଲାଇଟ ବ୍ଲୁ କଲର ର ଉନ୍ନି ଅଛେ। 2000 ଟଙ୍କାରେ ପୁରା ଗଦା ଗଦା ରଖିଛେ। ଏଇଟା ସବୁ 2000 ଟଙ୍କାରେ କଲେକ୍ସନ। ଆଉ ସବୁବେଳେ ଷ୍ଟକ୍ ଥିସି, ହେଥିର୍ ଲାଗି ଆମେ ଦେଖେଇ ପାରୁଛୁ। ଏଇଟା ଗୋଟେ ଦେଖୁନ୍। ଦେଖୁନ୍, 2000 ଟଙ୍କା। ଏଇଟା ବି 2000 ଟଙ୍କାରେ ଆସି ଯାଉଛେ ଦେଖୁନ୍। ତାର ବାଦ ଏଇଟା ଗୋଟେ, ଏଇଟା ବି 2000। ଏଇଟା ବି 2000 ଦେଖୁନ୍। ଦେଖୁନ୍, ଏଇଟା ବି 2000 ଟଙ୍କା, ହଁ। 2000 ଟଙ୍କାରେ ଏଇଟା ବି ଆସିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍। ବ୍ଲାକ୍ ର ଭେରାଇଟି ବହୁତ ଅଛି, ଦେଖୁଛନ୍, ଯେତେ ଦେଖଉଛେ ସବୁ ବ୍ଲାକ୍ ହେ। ଏଇଟା ସବୁ କିନ୍ତୁ 2000। ସବୁଥିର ଅଲଗ ଅଲଗ ଡିଜାଇନ ଅଛି, ଦେଖୁନ୍। ଏଇଟା ବି 2000। 2000। ଦେଖୁନ୍, କଲର କମ୍ବିନେସନ ସମାନ ଅଛି ଦୁଇଥିର, ବାକି ଡିଜାଇନଟା ଅଲଗା ଅଛି। ଏଇଟା ବି ଦେଖୁନ୍ 2000। ସବୁ ଡିଜାଇନ ଅଲଗା। ହଁ, ଡିଜାଇନଟା ଅଲଗା ଅଲଗା ରହୁଛେ। ହଁ, ବାକି ଡିଜାଇନଟା ଅଲଗା ଅଲଗା ରହୁଛେ। ଏଛେନ୍ ଦେଖାମା 2800 ରୁ ଆରମ୍ଭ ହେ। ଏବେ ଦେଖମା 2800 ରୁ ଆରମ୍ଭ କରମା। ଦେଖୁନ୍, 2800 ଦେଖୁନ୍ ଡିଜାଇନ। ଏଇଟା 2800 ର କଲେକ୍ସନ। ପୁରା ଏକ ନମ୍ବର କଲର କମ୍ବିନେସନ ଅଛି। ଏଇଟା ଗୋଟେ ଦେଖୁନ୍, ଉନ୍ନି ବି ତ ଏଇଟା ପୁରା ବହୁତ ହେଭି ୱାର୍କ ହେଇଛି, ଦେଖୁନ୍ କେତେ ବଢିଆ ଲାଗୁଛି। ଟେରାକୋଟାରେ ଅଛି, ପ୍ୟାଣ୍ଟ କଲର ଲାଲ ହେବା। ହଁ। ତାର ବାଦ ଏଇଟା ବି ଦେଖୁନ୍, ହ୍ୱାଇଟ କଲରରେ। ହଁ। 2800 ରେ। ପୁରା ଅଫିସିଆଲି, ମାନେ କି ଅଫିସ ଫଫିସ ବି ପିନ୍ଧିକରି ଗଲେ, ଉନ୍ନି ଦେଖୁନ୍, ପୁରା ସପ୍ଟା ଅଛି। ଅଫିସିଆଲ ପ୍ୟାଟର୍ନ ପୁରା ନା? ହଁ। ଏଇଟା କେତେ? ସପ୍ଟା ଉନ୍ନି ଅଛି ଦେଖୁନ୍, ମାତ୍ର 2800 ଟଙ୍କା। 2800 ଟଙ୍କା, ସପ୍ଟା ଉନ୍ନି ବିଲ ଦେଇ ଦଉଛେ ନା? ମାତ୍ର 2800 ଟଙ୍କା। ତାର ବାଦ ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, ମୟୂର ଚୁଲର ଅଛି। ଏଛେନ୍ 3000 ଟଙ୍କା ପଡୁଛେ ଡିଜାଇନ, କିନ୍ତୁ ଏକ ନମ୍ବର ଅଛି। ଏଇଟା ବି ବହୁତ ଚାଲିଛେ ଦେଖୁନ୍। ଆଜିକାଲି ଏଇଟା ବହୁତ ଚାଲିଛେ ଆଉ 3000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଗୋଟେ 2800 ଆସୁଛେ। ଏଇଟା ସପ୍ଟା ଡିଜାଇନ ଉପରେ। ହଁ, ଦେଖୁନ୍, ପୁରା ହେଭି ସପ୍ଟା ଅଛି, 2800 ମାତ୍ର। ଏଇଟା 2800 ଟଙ୍କାରେ ହେଭି ସପ୍ଟାରେ ଦେଖୁନ୍, ପୁରା ରେଡ ସାଙ୍ଗେ ବ୍ଲାକ ର କମ୍ବିନେସନ। ଦେଖୁନ୍, ଇ ଟେରାକୋଟାଟା 3000 ପଡୁଛେ। ଏଇଟା 3000। କାଁ ହେଲା ଯେ ପଡୁଛେ, ହେଟା ବି ମୁଇଁ ବତେଇ ପାରୁଛେ। ହଁ। ଦେଖୁନ୍, ଏତାର କାମ ଏକ୍ସଟ୍ରା ଅଛି। ଏଇଟା 3000। ଏଇଟା 3000 ଟଙ୍କାରେ। ଏଇଟା ଦେଖୁନ୍, 2800। ଏଇଟା 2800 ଟଙ୍କା। ଦେଖୁନ୍। ଦେଖୁନ୍ ଏଇଟା। ଏଥିଲାଗି ଇତାର କାମଟା ପୁରା ଗୁଟେ ଗୁଟେ ଲାଇନ ରେ ଗୁଟେ ଗୁଟେ ବାନ୍ଧର ବୁଟି ଅଛି। ଆଉ ଏଇଟା କିଛି ନାଇନ। ହଁ, ଏଇଟା ପ୍ଲେନ ଉପରେ ଅଛି ନା? ହେଥିଲାଗି ଏଇଟା 3000, ଏଇଟା 2800। ଏଇଟା 3000 ଟଙ୍କା ଆଉ ଏଇଟା ହେଲା 2800 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏଇଟା 2800 ହେବା। ଏଇଟା 2800 ଟଙ୍କାରେ। ଏତାର କଲର ଦେଖୁନ୍। ଏଇଟା ଗୋଟେ ଦେଖୁନ୍, ତାର କଲର ଅପସନ ଏଇଟା ନା? ଏଇଟା green colour, yellow colour combination ରେ ଅଛି, ଦେଖୁନ୍। ଦେଖୁନ୍, କଲର କମ୍ବିନେସନ ଦେଖୁନ୍, 2800 ରେ। ଏଇଟା ସବୁ 2800 ର କଲେକ୍ସନ। 2800 ର କଲେକ୍ସନ। ଏଇଟା ବ୍ଲାକ ରେଡ ର କମ୍ବିନେସନ ରେ ଦେଖୁନ୍, 2800 ଟଙ୍କାରେ ଏଇଟା ଆସି ଯାଉଛି। କଲର ଦେଖୁନ୍, କେତେ ଭେରାଇଟି ର କଲର ରଖିଛେ ଦେଖୁନ୍। ହଁ। ଟେରାକୋଟାରେ 2800। ଏଇଟା ବି 2800। 2800। ଦେଖୁନ୍, ଟେରାକୋଟାର କେତେ ସାରା। ଏଇଟା ବି 2800। ଏଇଟା ବି 2800 ଟଙ୍କାରେ। ଗ୍ରୀନ ରେ ବି କଲର ଅଲଗ ଅଲଗ ରହୁଛି। 2800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ବି 2800। ଏଇଟା ବି 2800। ହାର୍ଟ ଡିଜାଇନ, ଘର ଡିଜାଇନ ଆଉ ଟେରାକୋଟା ଅଛି, ଦେଖୁନ୍, 2800 ଟଙ୍କାରେ। ଏଇଟା 2200 ର ଦୁଇଟା ରହିଥିଲା, ଦେଖୁନ୍, ତଲେ ରହିଥିଲା 2800 ସାଙ୍ଗେ। ଏଇଟା 2200 ପଡୁଛି। ଏଇ ଡିଜାଇନ ର ଏଇଟା ଉନ୍ନି ଦଉଛି ନା? ଉନ୍ନି ଅଛି। ଦେଖୁନ୍, ପୁରା ସପ୍ଟାରେ ହେଇଛି। ହଁ। 2200 ଟଙ୍କା। 2200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଟେରାକୋଟା ଉନ୍ନି ଅଛି। ଏଇଟା ଟେରାକୋଟା। କିନ୍ତୁ ରେଟ୍ 2200 ଟଙ୍କା। ଏଇଟା 2200 ଟଙ୍କା। ଟେରାକୋଟା ଉନ୍ନି ଥାଇକରି କେତେ କମ୍ କମ୍ ପ୍ରାଇସ ରେ କେତେ ବଢିଆ ବଢିଆ ସୁଟ ପିସ୍ ଆସି ଯାଉଛି। ଏଇଟା ଦେଖୁନ୍। ହଁ। ଏଇଟା ଗୋଟେ ଅଛି, 3000 ଟଙ୍କା ଅଛି। ଏଇଟା ଟିକେ ହେଭି ଅଛି ଟେରାକୋଟା ରୁ। ହଁ। ହେଥିଲାଗି 3000। 3000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଟେରାକୋଟା ଉନ୍ନି ଅଛି ଦେଖୁନ୍। ଏ ଡିଜାଇନ ଟିକେ ଚେଞ୍ଜ ଅଛି, 2900 ଟଙ୍କା ହଉଛି। ଏଇଟା 2900 ଟଙ୍କାରେ ନା? ହଁ। ଆଉ ତାର ପ୍ୟାଣ୍ଟ ଉନ୍ନିଟା? ପ୍ୟାଣ୍ଟ ଉନ୍ନି ପୁରା ଟେରାକୋଟାରେ ଅଛି ଦେଖୁନ୍। ଏଇଟା ଦେଖୁନ୍, ହଁ, ଗ୍ରେ କଲର ରେ ଅଛି ନା, ଲାଇଟ କଲର ଉପରେ। ତାର ଦେଖୁନ୍, ଏଇଟା ବି 2900 ଟଙ୍କା, ଟେରାକୋଟା ଉନ୍ନି ଅଛି ଦେଖୁନ୍। 2900 ଟଙ୍କା। ଯେନ୍ଟା ଯେନ୍ଥି ଥିବା ସେଟା ହିଁ ଦେମା ଆମେ। ହଁ, ହଁ। ଇଆଡେ ସିଆଡେ ନାଇଁ ଦେଇ ପାରୁ। ହଁ, 2900 ଟଙ୍କାରେ ଏଇଟା ଆସି ଏଇଟା ବି ଦେଖୁନ୍, 2900 ରେ ଡିଜାଇନ ପ୍ୟାଟର୍ନ ମାନେ, ହଁ। ଏଇଟା ବି ଟେରାକୋଟା ଉନ୍ନି ଅଛି ଦେଖୁନ୍। ଏଇଟା ବି ଟେରାକୋଟା ଉନ୍ନି ଅଛି ଦେଖୁନ୍, ଭେରାଇଟି ବହୁତ ରଖିଛେ, ହଁ। ଏଇଟା ଗୋଟେ ଆସିଗଲା ଦେଖୁନ୍, କଲର କମ୍ବିନେସନ। 3100 ରେ, ମଠା କଲର ରେ ଅଛି। ମଠା କଲର, ଗ୍ରେ କଲର ରେ ନାଇଁ? ଦେଖୁନ୍। ହଁ, 3100। 3100 ଟଙ୍କା। ଏଇଟା ଗୋଟେ ଦେଖୁନ୍, 3000 ଟଙ୍କା ଥି ପାନ ପତର ଡିଜାଇନ ରେ ହାର୍ଟ ସେପ୍ ଅଛି। ହାର୍ଟ ସେପ୍ ରେ ପାନ ପତର ଡିଜାଇନ ଦେଖୁନ୍, 3000 ଟଙ୍କା ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ଅଛି। ହଁ। ଦେଖୁନ୍। ରାମା ଗ୍ରୀନ ବ୍ଲାକ କଲର। 3100 ଟଙ୍କା, ହଁ। 31, 3 1। 3100? ହଁ। ହଁ। ତାର ବାଦ ଏଇଟା ଗୋଟେ ଦେଖୁନ୍, ମେହେନ୍ଦି ରେ ଅଛି। ମେହେନ୍ଦି କଲର ରେ, ମେହେନ୍ଦି ରେ ୟେଲୋ ର କମ୍ବିନେସନ ଆସିଗଲା ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା 3000 ଟଙ୍କା ହଉଛି। ଏଇଟା 3000 ଟଙ୍କାରେ ଆସି ଯାଉଛି ଦେଖୁନ୍। ତାର ବାଦ ଏଇଟା ଗୋଟେ ଦେଖୁନ୍, ଅଫିସିଆଲି ପ୍ୟାଟର୍ନ ପୁରା ଯେନ୍ଟା ମୁଇଁ କହୁଛେଁ, ଜଣେ ଯଦି ଅଫିସ ବି ପିନ୍ଧିକି ଯିବେ ବେଲେ ବି ହେଇପାରବା, ଏତ୍କି ଜେଣ୍ଟଲ ଅଛି। ମାତ୍ର 3000 ଟଙ୍କା। 3000 ଟଙ୍କାରେ ଅଫିସର ଚଏସ୍ ନା କେଁ? ପୁରା। ଦେଖୁନ୍। 3000 ଟଙ୍କାରେ। ଏଇଟା ବି ଗୋଟେ ହେନ୍ତି ପ୍ୟାଟର୍ନ ଅଛି ଦେଖୁନ୍। ହଁ। ଜଣେ ଯଦି ଚାହୁଁଛନ୍ ଅଫିସ ପିନ୍ଧିକି ଯିମି ବୋଲି, ବେଲେ ବି ହେଇପାରବା ଦେଖୁନ୍। ହଁ। ଓହ୍ନି ବି ଦେଖୁନ୍ କେତେ ହେଭି ଅଛି ଦେଖୁନ୍। ଆଉ ତାର ପ୍ରାଇସ୍ ଟା? ହେ 3000 ଟଙ୍କା। ଏଇ 3000 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ପୁରା ଏଇଟା। ହଁ। ଏଇଟା ଓହ୍ନି ପ୍ୟାଣ୍ଟ ଅଛି। ହଁ। ଏଇଟା ତାର ବଡି କଲର ଅଛି। ଦେଖୁନ୍, ପୁରା ଲାଇଟ କଲର ଅଛି। ହଁ। 3000 ଟଙ୍କା ସେ। 3000 ଟଙ୍କାରେ ଏଇଟା ଆସି ଯାଉଛି। ତାର ଏଇଟା ଦେଖୁନ୍, ପରଭା ଡିଜାଇନ ଟା 3000 ଟଙ୍କା ହଉଛି। ପରଭା ଡିଜାଇନ ଟେରାକୋଟା। ଏଇଟା ବି ସବୁବେଳେ ଟ୍ରେଣ୍ଡ ରେ ଚାଲିଛେ ନା? ସବୁବେଳେ ଆମେ ଯେତେ ଆନଲେ ବି ଆମକୁ ନା ପୁରବା। ଏଇଟା ଦେଖୁନ୍, 3D pattern ଅଛି, ହଁ। 3000 ଟଙ୍କା ଅଛି। ଏଇଟା 3000 ଟଙ୍କାରେ ଆସି ଯାଉଛି। ଦେଖୁନ୍, ଏସ୍ ଡିଜାଇନ ର ଉନ୍ନି ଅଛି। ତାର ବାଦ ଦେଖୁନ୍, ଇନୁ ତ ପୁରା ଗଦା ଗଦା କଲେକ୍ସନ ପୁରା ଭରିଛି ଦେଖୁନ୍। ଥରେ ଖାଲି ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ର ସୁଟ ପିସ୍ ମିଳିଯିବା। ଦେଖୁନ୍, ଏଛେନ୍ ଯେନ୍ ମେହେନ୍ଦି ର ଗୁଟେ ଦେଖାଲି, ହଁ। ଏଟା ଟି ବ୍ଲୁ ହେ। ହଁ। ହେଇ 3000 ଟଙ୍କାର କଲେକ୍ସନ। ହେଇ 3000 ଟଙ୍କାରେ। ଦେଖୁନ୍, 3000 କଲେକ୍ସନ। ଡବଲ ଟେରାକୋଟା ଅଛି, ଫୁଲ ଅଛି, ହେତାଲି ଏକ୍ସଟ୍ରା କାମ ହେ। ହଁ, ହଁ। ଏଟା ଦେଖୁନ୍, ଏଲିନା ର ଗୁଟେ କଲର ଟେ ଆଇଲି, ତାର ବ୍ଲାକ ଟା ଏଲିନା ବୋଲି କହେସି। ହଁ, ହଁ। ଏଟାର ମେରୁନ ଅଛି। ଏଛେନ୍ ବ୍ଲୁ ଅଛି। ଏଟା ଏଲିନା ଡିଜାଇନ ରେ। ହଁ। ଦେଖୁନ୍। ଏଇଟା ଗୁଟେ। ଦୁଇଟା କଲର ଅଛି। ଦୁଇଟା କଲର ଆସି ଯାଉଛି ନା? ହଁ। ଏଇଟା କେତେ ପଡୁଛି? 3000 ଟଙ୍କା। 3000 ଟଙ୍କା। ଏଛେନ୍ ଦେଖୁନ୍, ଦେଖେଇ ଦଉଛେଁ, କଲର ଦେଖୁନ୍ ପହଲା ତିନିଟା, ତାରପରେ କର୍ମା। ଡିଜାଇନ ଦେଖମା ନା? ଦେଖୁନ୍, ଏଇଟା କଲର, ତିନିଟା କଲର ଆସି ଯାଉଛି। ଏଇଟା ବହୁତ ଡିମାଣ୍ଡ ରହୁଛେ, ଜିନିଷ ନାଇଁ ମିଲବାର ଦେଖୁନ୍। ଏଇଟା ମାତ୍ର 3000 ଟଙ୍କା ସେଟ୍। ଏଇଟା 3000 ଟଙ୍କାରେ ପୁରା ୟୁନିକ୍ ଡିଜାଇନ ଅଛି। ଦେଖୁନ୍, ବ୍ଲୁ ରେ ରାମା ଗ୍ରୀନ। ବ୍ଲୁ ରେ ରାମା ଗ୍ରୀନ। ବ୍ଲୁ ରେ ଗ୍ରେ। ଏଇଟା ବ୍ଲୁ ରେ ଗ୍ରେ। ଦେଖୁନ୍, ଟେରାକୋଟା ଅଛି। ହଁ। ପୁରା ଇ ଯେନ୍ ଟେରାକୋଟା ସେମ୍। ଏଇଟା ବ୍ଲାକ୍ ରେ, ବ୍ଲାକ୍ ରେ ଗ୍ରେ, ଏଇଟା ବ୍ଲୁ ରେ ରାମା ଗ୍ରୀନ। ବ୍ଲୁ ରେ ରାମା ଗ୍ରୀନ, ବ୍ଲାକ୍ ରେ ଗ୍ରେ, ଏଇଟା ଆସିଗଲା ଗ୍ରୀନ ରେ ରେଡ୍। ରେଡ୍, ଦେଖୁନ୍। ଆଉ ତାର ପ୍ରାଇସ୍ ଟା 3000 ଟଙ୍କା। 3000 ଟଙ୍କା। ସେମ୍ ଡିଜାଇନ, ସେ କଲର ଡିଜାଇନ ସେମ୍ ହେ, କଲର ଅଲଗା ହେ, ରେଟ୍ ଏକା ହେ। ହଁ। ତାର ବାଦ ଏଇଟା ଦେଖୁନ୍, 3400 ଟଙ୍କା ଆସୁଛେ, ଦେଖୁନ୍। 3400 ଟଙ୍କାରେ। ଏଟାର ଦୁଇଟା କଲର ଆସୁଛେ। ଦୁଇଟା କଲର ଅଛେ, କଲର ମାନେ ସରି ଯାସି। ରେଡ୍ ବ୍ଲାକ୍ ରେ ଏଇଟା ଆସିଗଲା। ହଁ, 3400 ଟଙ୍କା ସେଟ୍। ଏଇଟା 3400 ଟଙ୍କା ସେଟ୍। ଦେଖୁନ୍, ଡିଜାଇନ ଦେଖୁନ୍। ମଧୁପୁରୀ ଡିଜାଇନ ରେ ନା? ଏଇଟା ଗୋଟେ ଦେଖୁନ୍, 3400 ଟଙ୍କାର ସେଟ୍ ଦେଖୁନ୍। 3400 ଟଙ୍କାର ସେଟ୍ ଦେଖୁନ୍। କେତେ ହେଭି ଅଛି ଦେଖୁନ୍। ପ୍ରାଇସ୍ ଏଟା ଖୁଲଲେ ହିଁ ଜଣା ପଡବା, ଦେଖୁନ୍, ଦେଖୁନ୍। ଏଇଟା ହଉଛେ ତାର ଗାଉନ ଟା ହେବା ନା? ଦେଖୁନ୍। ଗୁଟେ ଘର ସପ୍ଟା ଅଛି, ହଁ। ଆଉ ଗୁଟେ ଲାଇନ ସପ୍ଟା ଅଛି, ଗୁଟେ ଲାଇନ ଟେରାକୋଟା ଘର ଅଛି, ଦେଖୁନ୍। ହଁ, ହଁ। ମାତ୍ର 3400 ଟଙ୍କା ସେଟ୍। 3400 ଟଙ୍କା ସେଟ୍ ଆସି ଯାଉଛି। ଏଇଟା ଉନ୍ନି ନା? ଦେଖୁନ୍, କେତେ ବଢିଆ ଲାଗବା। ଏଇଟା ଆସି ଯାଉଛେ, ପ୍ୟାଣ୍ଟ ଟା ଆସି ଯାଉଛେ, ଦେଖୁନ୍। ପ୍ୟାଣ୍ଟ। ମାତ୍ର 3400 ଟଙ୍କା ସେଟ୍। 3400 ଟଙ୍କା। ରେଟ୍ ଶୁନଲେ ତ ବିଶ୍ୱାସ ନାଇଁ ହେବା, ଏତେ କମ ପ୍ରାଇସ୍ ରେ ମିଲି ଯାଉଛେ ବୋଲି। ଦେଖୁନ୍, ଏଇଟା ଗୋଟେ 3400 ଟଙ୍କା। ଏଇଟା ବି 3400 ଟଙ୍କା। ବହୁତ ହେଭି ଅଛି ସପ୍ଟା, ପାଞ୍ଚ ଲାଇନ ସପ୍ଟା ହେ। ପାଞ୍ଚ ଲାଇନ ସପ୍ଟା ରହି ଯାଉଛି। 3400 ଟଙ୍କା ମାତ୍ର। 3400 ଟଙ୍କାରେ। ଦେଖୁନ୍, କମ୍ବିନେସନ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ। ଓହ୍ନି ବି ହେଭି ଅଛି, ଚଉଡ଼ା ଅଛି। ବାନ୍ଧ ଓହ୍ନିରେ କାମ ହେଇଛି। ହଁ। ଏଇଟା ବି 3400 ଦେଖୁନ୍। ଏଇଟା ବି ତିନି ଲାଇନ ସପ୍ଟାରେ, ହଁ। ଏଇଟା ପୁରା ବଡ ବଡ ସପ୍ଟା ଦେଇ ଦଉଛେ ନା ପୁରା। 3400 ଟଙ୍କା ସେଟ୍। ଏଇଟା ବି 3400 ଟଙ୍କାରେ ଆସି ଯାଉଛେ ଦେଖୁନ୍। ଦେଖୁନ୍, ଏକ ସେ ଏକ ଡିଜାଇନ ଅଛି ପୁରା, ଯେନ୍ଟା ଦେଖାମା ଅଶ୍ବିନୀରେ। ହଁ। ତିନିଟା କଲର ଅଛି। ହଁ। ରେଟ୍ 3600। ଏଇଟା ଅଶ୍ବିନୀର ରେଟ୍ 3600 ଟଙ୍କା। ଦେଖୁନ୍। ଦେଖୁନ୍, ଏଇଟା ଗୋଟେ ୟେଲୋ କଲର ରେ ଆସିଗଲା, ଏଇଟା ଗୋଟେ ଆସିଗଲା 3600 ଟଙ୍କା। ଗ୍ରୀନ କଲର ରେ। ଏଇଟା ତିନିଟା 3600, 3600, ହଁ। 3600 ଟଙ୍କାରେ। ଦେଖୁନ୍, କଲର ତିନିଟା ଅଛି। ଏଇଟା ବ୍ଲାକ୍ ରେଡ୍ ରେ ନା? ଦେଖୁନ୍, 3600 ଟଙ୍କାରେ ଆସି ଯାଉଛି ତିନିଟା କଲର। ଗୁଟେ, କଲର ଅଲଗ ଅଲଗ। ତାର ବାଦ ଏଇଟା ଗୋଟେ ଆସିଗଲା, ଦେଖୁନ୍, ଇନୁ ଆସି ଯାଉଛି। ଏଇଟା ଦେଖୁନ୍, 3600 ରେ। ଏଇଟା ବି 3600। ଏକ ସେ ଏକ ଡିଜାଇନ ଅଛି, ହଁ। ଏଇଟା ବି 3600, ସପ୍ଟା ଡିଜାଇନ ଉପରେ ଅଛି ନା ଏଇଟା? 3600 ଟଙ୍କା। ହଁ, 3600 ଟଙ୍କାରେ ଆସି ଯାଉଛି। ଦେଖୁନ୍, ପୁରା ଦେଖୁନ୍, କେତେ ବଢିଆ ଲାଗୁଛି, 3600। ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ। ଏଇଟା ବି ଫୁଲ ପୁରା ସପ୍ଟାରେ ଅଛି, 3600 ଟଙ୍କାରେ। ରେଡ୍ ବ୍ଲାକ୍ ରେ କଲର କମ୍ବିନେସନ ଡିଜାଇନ ଦେଖୁନ୍। ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୋଟେ ଆସିଗଲା ଘର ଡିଜାଇନ ଟେରାକୋଟା। ଏଇଟା ବି 3600। ଦେଖୁନ୍, ଡିଜାଇନ ଦେଖୁନ୍। ଏ ଡିଜାଇନ ଦେଖୁନ୍, କେତେ ବଢିଆ ଲାଗବା। ସପ୍ଟା, ଗୋଟେ ଲାଇନ ଟେରାକୋଟା। ଗୋଟେ ଲାଇନ ସପ୍ଟା, ଗୋଟେ ଲାଇନ ଟେରାକୋଟା, ଏଇଟା 3600 ଟଙ୍କାରେ। 3600। ତାର ବାଦ ଏଇଟା ବି 3600 ହେବା, ପୁରା ହେଭି ସପ୍ଟା ଅଛି। ଦେଖୁନ୍। ଏଇଟା ବି 3600। 3600 ହେବା। ଦେଖୁନ୍, 3600 ଟଙ୍କାରେ ଏଇଟା। ଏଇଟା ଗୋଟେ ଆସିଗଲା। ଏଇଟା ବି 3600 ହେବା। ଏଇଟା ବି 3600। ଦେଖୁନ୍, ତାର କଲର ଅପସନ ନା ହେଟା? କଲର, ହଁ। ଏଇଟା ଥିଲା, ଦେଖୁନ୍, ରେଡ୍ ୟେଲୋ ରେ ଥିଲା, ଆଉ ଏଇଟା ଆସିଗଲା ବ୍ଲୁ ଆଉ ରେଡ୍ ରେ। ରେଡ୍। ଏଇଟା ଦେଖୁନ୍, 3600 ହେବା। ସପ୍ଟାର ବି ବହୁତ ସୁନ୍ଦର ସୁନ୍ଦର ଡ୍ରେସ ପିସ୍ ଆସି ଯାଉଛେ। 3600 ହେବା। ଏଇଟା ବି 3600 ଟଙ୍କାରେ। ଦେଖୁନ୍, ଟିକଲି ଉନ୍ନି ଅଛେ। ଟିକଲି ଉନ୍ନି ଅଛେ, ଆଉ ଏଇଟା ବ୍ଲାକ୍ କଲର, ଆଉ ଏଇଟା ୟେଲୋ କଲର ରେ ଦେଖୁନ୍, ଏଇଟା ଲାଇନିଂ, ଲାଇନିଂ ଡିଭାଇଡ ମାନେ କରାହେଇଛି ସବୁ। ଏଇଟା 3600 ଟଙ୍କା ଦେଖୁନ୍। ଏଇଟା ବି 3600। 3600। ରାଉଣ୍ଡ ଟେରାକୋଟାରେ ନା? Round terracotta. ଏଇଟା ଗୋଟେ ବହୁତ ବଢିଆ ଲାଗବା ଦେଖୁନ୍। ତାର ବାଦ ଏଇଟା ବି ମେରୁନ, ବ୍ଲୁ ମେରୁନ ର, ବ୍ଲୁ ରେଡ୍ ର କମ୍ବିନେସନ, 3600 ଟଙ୍କା। ଇନ ରାମା ଗ୍ରୀନ ଉପରେ ବୋଲେ ଗୁଟେ ଅଛି ନା, ଏଇ ଡିଜାଇନ। ଏଇଟା ଉନ୍ନି ଚେଞ୍ଜ କରିଲେ ହେଇଯିବା। ଉନ୍ନି ଚେଞ୍ଜ କରିଦେଲେ ହେଇଯିବା ନା? କଲର ଥି ପାଞ୍ଚଟା ଛଅଟା ସେଟ୍ ହେଇ ପାରସି। ଏଇଟା ଦେଖୁନ୍, 3800 ରେ ଅଛେ। ଏଇଟା ଗୁଟେ ଆସିଗଲା 3800। ହଁ, ଦେଖୁନ୍। ୱାଓ, ଏଇଟା ବହୁତ ହେଭି ଅଛି। ଏଇଟା ସହଜେ ନାଇଁ ମିଲବାର। ଆମେ କେତେ ଥର ଚେଷ୍ଟା କଲୁ ଆନବାର ଲାଗି, ଆମକୁ ନାଇଁ ମିଲବାର। ଏଇଟା? ଦେଖୁନ୍। ହଁ। 3800 ସେଟ୍। ଦେଖୁନ୍, ଯାହାକେ ଭଲ ଲାଗୁଛି ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ତ ଭେକେ ଷ୍ଟକ୍ ଆଉଟ୍ ହେଇଯାଉଛି। ଏଇଟା ବି 3800 ଟଙ୍କା ସେଟ୍। ନୂଆ ଡିଜାଇନ ଆସି ଯାଇଛେ, ଏଇଟା ବି 3800। ନାଇଁ ମିଲବାର, ସବୁ ଜିନିଷ ମାନେ ନାଇଁ ମିଲବାର, ଦେଖୁନ୍। 3800 ଟଙ୍କା ସେଟ୍ ଆସି ଯାଉଛି ଏଇଟା। ଏଇଟା ଗୋଟେ ଏଇଟା ଦେଖୁନ୍, 3800 ଟଙ୍କା ସେଟ୍ ରେ। ହଁ। କେତେ ହେଭି ହେଭି କାମ ମାନେ ହେଇଛେ ଦେଖୁନ୍। ଏଇଟା ଦେଖୁନ୍। 3800 ଟଙ୍କା ସେଟ୍। ଏଇଟା 3800 ଟଙ୍କା ସେଟ୍ ରେ ଅଛି। ଦେଖୁନ୍, ତାର କେତେ ହେଭି ଅଛି କାମ ଦେଖୁନ୍। ଏଇଟା ଫୁଲ ଦେଖିଦେମା, ଦେଖୁନ୍ କେତେ ବଢିଆ ଲାଗୁଛେ ଦେଖୁନ୍। ଏଇଟା ଅଛି ଗୁଟେ ବକ୍ସ ରେ ଟେରାକୋଟା, ଗୁଟେ ବକ୍ସ ରେ ସ୍ୱସ୍ତିକ, ଆଉ ଗୁଟେ ବକ୍ସ ରେ ଏଇଟା ସପ୍ଟା ଡିଜାଇନ। ଆଉ ଏଇଟା ହଉଛି ଦେଖୁନ୍। ଦେଖୁନ୍, ଏଇଟା ଦେଖୁନ୍, ତାର ପ୍ୟାଣ୍ଟ ଉନ୍ନି। ଏଇଟା ତାର ପ୍ୟାଣ୍ଟ ଉନ୍ନିଟା। ଏଟାର combination same, design same. Design same, colour ଅଲଗା। ଖାଲି କଲର। ଏଇଟା ଦେଖୁନ୍, ବ୍ଲାକ୍ ରେ ରେଡ୍ ଅଛି। ଏଇଟା ବ୍ଲୁ ରେ ରେଡ୍ ଅଛି। ଏଇଟା ବ୍ଲୁ ରେ ରେଡ୍ ଆସିଗଲା ଦେଖୁନ୍। ଯାହାକେ ଯେନ୍ଟା ଭଲ ଲାଗୁଛେ ଜଲଦି ଜଲଦି ଅର୍ଡର କରୁନ୍। ଏଇଟା ବି ବହୁତ ବଢିଆ ଲାଗବା, ପିନ୍ଧଲେ ତ ବହୁତ ବଢିଆ ଲାଗବା। ହଁ। ଏଇଟା ସବୁ 3800। 3800। ହଁ। ଏଟା ସେଟ୍ ରେଡ୍ ବ୍ଲୁ ରେ ଅଛି, ସେଟା ବ୍ଲାକ୍ ରେଡ୍ ରେ ଅଛି। ହଁ, 3800 ଟଙ୍କାରେ। ତାର ଏଇଟା ଦେଖୁନ୍ ଗୁଟେ। ଏଇଟା ବହୁତ ୟୁନିକ୍ ଜିନିଷଟେ ଆଉ ଜେଣ୍ଟଲ ଲାଗ୍ସି ଦେଖୁନ୍। ହଁ। ମାତ୍ର 3800 ଟଙ୍କା। ଏଇଟା ବି 3800 ଟଙ୍କା ସେଟ୍। ଦେଖୁନ୍, 3800 ଟଙ୍କା ସେଟ୍ ଆସି ଯାଉଛି। ବହୁତ ୟୁନିକ୍ ଅଛି। 3800 ନା? ଏଇଟା ହାର୍ଟ ଡିଜାଇନ। 3800 ଟଙ୍କା। ସେଇଟା ବହୁତ ଡିମାଣ୍ଡ ହଉଛି, ଏଇ ଜିନିଷ ମାନେ ଦେଇ ନା ପାରବାର ଆମେ। ଏଇଟା ସପ୍ଟା ଡିଜାଇନ, ହାର୍ଟ ଡିଜାଇନ। ଏଇଟା ବି 3800 ଟଙ୍କା ସେଟ୍ ଆସି ଯାଉଛି। ମେହେନ୍ଦୀରେ ରେଡ୍ ର କମ୍ବିନେସନ। ତାର ବାଦ ଦେଖିଦେମା। ଦେଖୁନ୍, 3800 ଟଙ୍କାରେ କେନ୍ତା କେନ୍ତା ଜିନିଷ ମାନେ ଅଛି ତ। ଏଇଟା ଦେଖୁନ୍, ଏଇଟା 3600 ଆସୁଛି। ଏଇଟା 3600। 3600 ଆସୁଛି, ଦେଖୁନ୍। ପ୍ରାଇସ୍ ୱାଇଜ ତ ଇ କଲେକ୍ସନ ଟା ବହୁତ ବଢିଆ ଅଛି। ଦେଖୁନ୍, 3600 ଟଙ୍କା ସେଟ୍ ଆସି ଯାଉଛି। ଏଇଟା ବି ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। 3600 ହେବା। 3600, ହେଭି ଉନ୍ନି ବେଲେ ଦଉଛେ। ପୁରା ହେଭି ଅଛି, ମାତ୍ର 3600 ଦେଖାଯାଉଛି। ହଁ। ଡିଜାଇନ ବହୁତ ହେଭି ଅଛି, ଦେଖୁନ୍, ମାତ୍ର 3600। 3600 ରେ ଏଇଟା ଆସି ତାର କମ୍ବିନେସନ ଦେଖୁନ୍। ତାର ବାଦ ଏଇଟା ଗୋଟେ 3800 ହେବା। 3800 ଟଙ୍କା। ଇନର ବି କଲର ଅପସନ ସବୁ ମିଲି ଯାଏସି ନା? ସବୁବେଲେ ଆମର ତିନି ଚାରିଟା କଲର ଥିସି, ସରି ବି ଯାଏସି। ହଁ। ହଁ, ଫେର ଆମକୁ ଏଇଟା ଗୋଟେ ତାର କଲର ଅପସନ ରେ ନା? ହଁ। 3800। 3800 ଟଙ୍କା ସେଟ୍ ଆସି ଯାଉଛେ ଏଇଟା। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗବା ପିନ୍ଧଲେ, ପିଚ୍ କଲର। ଏଇଟା ଗୋଟେ ରେଡ୍। ରେଡ୍ ବ୍ଲୁ ରେ 3800 ଟଙ୍କା ସେଟ୍ ଆସି ଯାଉଛେ ଏଇଟା। ଏଇଟା ଦେଖୁନ୍। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ 4000 ଟଙ୍କା ପଡୁଛେ ସେଟ୍। କିନ୍ତୁ ବହୁତ ହେଭି ଅଛି ଦେଖୁନ୍ ଡିଜାଇନ। ଏଇଟା 4000 ଟଙ୍କାରେ। ତାର ପ୍ୟାଟର୍ନ ହଉଛେ ଏନ୍ତେ। ଏଇଟା ଏନ୍ତା ବନା ହେବା ନା? ହଁ। ବନାବାରଟା ଏନ୍ତା ବନା ହେବା। ଏନ୍ତା ବି ବନାଲେ ହେବା। ହଁ। ଆର୍ ଏନ୍ତେ ବି ବନାଲେ ହେଇପାରବା। ସିଧା ବି ବନାଲେ ହେଇଯିବା। ଦେଖୁନ୍, ତାର ଡିଜାଇନ ଦେଖି ଦଉଛେଁ। ଯେ ଯେନ୍ତା ପାରବେ ବନେଇ ପାରବେ, ତାର ପ୍ୟାଟର୍ନ ଏନ୍ତା ଅଛି। ହଁ। ହେଲା? ଦେଖୁନ୍, ଏନ୍ତା ବି ବନାଲେ ହେବା। ଆଉ ଆପଣ ମାନେ ଯଦି ଇ ଟାଇପ ର ବି ବନାମି କହିବେ ବେଲେ, ଇ ଟାଇପ ର ବି ବନାମା। ଏନ୍ତେ ବି ବନାଲେ ହେବା, ଏନ୍ତେ ବି ବନାଲେ ହେବା। ହଁ। ଦେଖୁନ୍, ତାର ପ୍ୟାଣ୍ଟ ନୁହେଁ। ଇ ତାର ପ୍ରାଇସ୍ ୟେଲୋ ପ୍ୟାଣ୍ଟ, 4000 ଟଙ୍କା। 4000 ଟଙ୍କାରେ ଆସି ଯାଉଛେ। ଏଇ ଗୋଟେ ଦେଖୁନ୍, ଏଛେନ୍ ଗୋଟେ ଲାଷ୍ଟ କଲେକ୍ସନ ଟେ ଦେଖାମି। ଏଇଟା ହଉଛେ ଭିଡିଓର ଲାଷ୍ଟ ବହୁତ ଡିମାଣ୍ଡ ହେ। ଆର୍ ଏଇଟା ସହଜେ ନାଇଁ ମିଲବାର। ଇ କଲେକ୍ସନ ଟା। ଦେଖୁନ୍। ହଁ। ଏଥି କାଣା କାଣା ଅଛି ଦେଖେଇ ଦଉଛେଁ। ଏଇଟା ଏତ୍କି ମାଗସନ୍ କିନ୍ତୁ ଆମେ ଦେଇ ନାଇଁ ପାରବାର। ଇ କଲେକ୍ସନ ଟା ନା? ଇଟା ଡିମାଣ୍ଡ ଟା ବହୁତ ହେ ଇ କଲେକ୍ସନ ର। ଏଇଟା ଦେଖୁନ୍, ଝୁଟି ଡିଜାଇନ ଅଛି। ଏଇଟା ହରିଣ ଅଛି। ହଁ। ଏଇଟା ମାନେ ଏଇଟା ଲକ୍ଷ୍ମୀ ପାଦ ଅଛି। ଲକ୍ଷ୍ମୀ ପାଦ ଅଛି, ହଁ। ଆମର ଯେନ୍ତା ଝୁଟି ଦିଆସି, ଏଇଟା ହାତୀ ଅଛି, କଲସ ଅଛି, ହେଲା। ହଁ। ସବୁ ଅଛି ଏଥି, A to Z ସବୁ ଡିଜାଇନ ଇନୁ ଦେଇ ଦଉଛେ ଦେଖୁନ୍। ମାତ୍ର 4000 ଟଙ୍କା ସେଟ୍। ଏଇଟା 4000 ଟଙ୍କା ସେଟ୍। ଦେଖୁନ୍। ଏଇଟା ହଉଛେ ପ୍ୟାଣ୍ଟ ଓନ୍ନି। 4000 ଟଙ୍କାରେ ଆସି ଯାଉଛେ। ସେଟ୍ ରେ ବହୁତ ୟୁନିକ୍ ୟୁନିକ୍ ଡିଜାଇନ ମାନେ ଅଛି। ଆର୍ ଯିଏ ବି ନେବେ, ଯେନ୍ଟା ନେବେ, ଟିକେ ଜଲଦି ଅର୍ଡର କରୁନ୍। ବହୁତ ଜଲଦି ଷ୍ଟକ୍ ହେଇଯାଉଛି। ଷ୍ଟକ୍ ଆଉଟ୍ ହେଇଯାଉଛି। ହଁ। ଆର୍ ଯିଏ ନେବେ, ସେଟା ବି କହୁଛେ, ରେଟ୍ ନା ପଚରୁନ୍। ରେଟ୍ ଯାହାକେ ପଚରାବାର ସେ ଭିଡିଓରେ ଦେଖିଦଉନ୍। ଆର୍ ରେଟ୍ ପଚରାଲେ ଆମେ ଆନ୍ସର ଦେଇ ନା ପାରବାର। ହଁ। ଭିଡିଓରେ ଦେଖୁନ୍, ରେଟ୍ ଯିଏ ପଚରାବେ, ତାପରେ କ୍ୟାଶ ଅନ୍ ଡେଲିଭରି ନାଇନ, ଫାଷ୍ଟ ରୁ କହୁଛୁଁ ଲାଷ୍ଟ ତକ୍। ଆର୍ ଯିଏ ବି ନେବେ, ସ୍କ୍ରିନଶଟ ପଠଉନ୍, ହଁ, ଆର୍ କଲ୍ କରୁନ୍। ହଁ। କଲ୍ ନା କଲେ ଆମେ ଆନ୍ସର ଦେଇ ନା ପାରୁଁ। ହଁ। ତ ଥାନ କପଡ଼ା 230 ଟଙ୍କାରୁ ଦେଖୁନ୍ ଇନୁ ଆରମ୍ଭ ହେଇଯାଉଛେ। ଆର୍ ଏଇଟା ବି ବହୁତ ସାରା ଇନୁ ଥାନ କପଡ଼ା ଅଛି ଦେଖୁନ୍। ନେକ୍ସଟ ଭିଡିଓ କର୍ମା ଥାନ କପଡ଼ାର। ହଁ। ଦେଖୁନ୍ ପୁରା ଗଦା ଗଦା ଯେନ୍ଟା ଦେଖଉଛେଁ, ହଁ, ପୁରା ଗଦା ଗଦା ହଉଛି। ଗଦା ଗଦା କଲେକ୍ସନ। ପୁରା ଦେଇ ପାରୁଛୁ ହେନ୍ ଥାନ ମାନେ। ହଁ, ହଁ, ହଁ। ଥାନ କପଡ଼ା ହୋଲସେଲ ହଉଛେ, ହଁ, ସୁଟ ପିସ୍ ହଉଛେ, ଓଢ଼ନି ହଉଛେ, ହଁ। ଏଛେନ୍ ସବୁ ହୋଲସେଲ ରେ ଚାଲିଛେ, ହୋଲସେଲ ରିଟେଲ ଦୁଇଟା ଦେଇ ପାରୁଛୁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟେ ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।